ନନି ସୁରୁ ନନି, କବାଡ଼ିଟା ତୋର ରେ, ଡାକୁଛେଁ ଦଦା ତୋହର, ଡାକୁଛେଁ ଦଦା ତୋହର। ହିଡନ୍ ହିଡନ୍ କରି ତୁଇ ହେ ସୁଅର ବର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଏ ନନି ସୁରୁ ନନି, କବାଡ଼ିଟା ତୋର ରେ, ଡାକୁଛେଁ ଦଦା ତୋହର, ଡାକୁଛେଁ ଦଦା ତୋହର। ହିଡନ୍ ହିଡନ୍ କାଞ୍ଜ ତୁଇ ହେ ସୁଅର ବର ଗୋ, ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଡାକ୍ ତୋର୍ ବହୁକେ ହିଟାବା ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। କୁଲା ଏଡ଼େ ମୁହଁ କରିଛନ୍ ମୋର୍ ବହୁ ଗୋ, ଧରିଛନ୍ ମାଇ ଜୁଏ, ଧରିଛନ୍ ମାଇ ଜୁଏ। ହେ ଡାକ୍ ତୋର୍ ବହୁକେ ହିଟାବା ଖିଡ଼କିକେ ରେ, ଭୁକେ ପେଟ୍ ଜଲି ଗଲାନ। କୁଲା ଏଡ଼େ ମୁହଁ କରିଛନ୍ ମୋର୍ ବହୁ ଗୋ, ଧରିଛନ୍ ମାଇ ଜୁଏ, ଧରିଛନ୍ ମାଇ ଜୁଏ। ନାଇଁ ରହେଲେ ନାଇଁ ରହେବା, ଘର୍ ଚଲାବୁ ମୋର ରେ। ରସିଆ ଦଦା ଗୋ ମୋର, ରସିଆ ଦଦା ଗୋ ମୋର। ଲାଗେ ମୋର୍ ବହେନ ବୋଲଛେ। ଏ ଭଉଣୀ କୁଟିଲା। ଓ, ଓ। କାଁ ହେଲା ଯେ ଉଲ୍ଦି ଦଉଛୁ? କଦଲୀ କେଟା ଭାଙ୍ଗି କରି ପଡ଼ି ବା ଖୁତୁନାଟେ ଦଉଛେ। ଆରେ ବାପରଙ୍ଗ ବୋଲି ପୁତ୍ରଙ୍ଗ, ସବୁ କଥା ଚତରଙ୍ଗ, ଲଗାଏଗା ଦମ ମାରେଗା ଭଙ୍ଗ ଭଙ୍ଗ, ଚିଲମ ବୁଟୁ, ଦେଖଲା ଲୋକ ରାଗ ଫୁଟୁ, ଶୁଇ ପଲା ଲୋକ ଉଠି ପଡୁନ୍ ଖଟୁ। ତତେ ବାବୁ ନନି ଦୁଇଟା ହୁନ୍, ମତେ ବୁଆ ବୁଆ ବୋଲୁଛନ୍, ଉଠ ବେଟି ଉଠ। ଇତାକେ ବାବୁ ନନି ହେଲେ ତତେ ବୁଆ ବୋଲବେ? ଇତାକେ ବାବୁ ନନି ହେଲେ ମତେ ବୁଆ ନି ବୋଲ। ତତେ ବୁଆ ବୋଲବେ? ନା ରେ ମାକଡ଼। ହଁ। ଇଟା ପରେ ମୋର୍ ହକ୍ ବୁହେନ, ମୋର୍ ନିଜର ବୁହେନ, ମୋର୍ ପିଠିର ବୁହେନ। ଆରେ ମୋର୍ ଘରେ ଦୁଆରେ ରହୁଛେ, ମୋର୍ ଖଉଛେ, ପିଉଛେ, ମାଖୁଛେ, ଘଷୁଛେ। ହଁ। ଇତାର ତ ପତି ନି କି ଗତି ନି। ହଁ, ହଁ। ମହାପ୍ରଭୁ ମହାଦେବ ଯଦି ବି ଚିନ୍ତା କରବେ ଆର୍ ପିଲା ଛୁଆ ଜୁଡ଼େ ଦେଲେ, ହଁ, ମତେ ବୁଆ ନି ବୋଲ। ତତେ ବୁଆ ବୋଲବେ? ବୁଆ ନି ବୋଲେ କେ ତୋର ବୁଆ ବୋଲବେ କେ? ମାକଡ଼, ତତେ ମାମୁ ବୋଲବେ ରେ। ହେଁ? ମାମୁ ବୋଲବେ। ମୁଇଁ ଯେ ବୁଆ ବୋଲବେ। ଇ ନା ଗୋ ଦାଦା। ଓ ବୁହେ। ଆଉ ତୁଇ କେତେ ବେଲେ ଆଇଲୁ ବୋଲଛେ ଗୋ? କେତେ ବେଲୁ ଆଇଲିନ? ହଇ। ଇ ଗାଁର ଆଜ୍ଞା ମାନକୁ ପଚାର ଦେଖ। ହଁ। ବଢ଼େ ପୁନ୍ନୁ ଆଇଲିନ, ମୁଇଁ 5ଟା ବେଲୁ ଆଇଲିନ, 5ଟା ବେଲୁ। ମା ଗୋ, କାରବାର ନେ ପାଞ୍ଚ ପାଞ୍ଚଟା ବେଲ ଥିସି କେଁ? ହଁ। ଇନେ ବି ଅଛେ? ଆମର ଇ ବାଞ୍ଛା ନଗରରେ ବି ଅଛେ। ଦେଖି ପାରବ ଟିକେ? ହଁ, ଦେଖିଆ। ପହିଲା ସକାଲ ପାଇଲେ ଠକେ ନେବୁ ପୂର୍ବ ଦିଗ ଆଡ଼େ। ହଁ। ଗୁଟେ ଲାଲ ଚହ ଚହ ହେଇକରି ତର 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 କରି ଦିଶ୍ ଛତା ଏଟା ଉଦିଆବା। ହଇ। ହେଟାକେ କାଁ ବୋଲସନ୍? ବେଲ ଉଦଲା ନ ବୋଲସନ୍। ବେଲ ଉଦଲା ନ କାଁ ବୋଲସନ୍? ହଇ। ଆଜ୍ଞା ମାନେ ଖେତ ବାହାରକେ ବୁଲି ଯାସନ୍, ଧାନ ପାଏନ୍ ମାନେ ଦେଖି ଯାସନ୍। ହଁ। ବନ୍ଧ କଟାକେ ଗାଧି ପାଧି ଯାସନ୍। ହଇ। ଘରେ ମା ମାନେ କାଁ କରସନ୍? କାଁ କରସନ୍? ବାସନ କୁସନ ମଜା ଘଷା କରସନ୍। ହଁ। ବାଟ ଦୁଆର ମାନକୁ ବନ୍ଧା ସୁନ୍ଧା କରସନ୍। ହଇ। ବାଟ ଦୁଆର ମାନକୁ ଛେରା ଛୁରି କରସନ୍। ବାସ୍! ଛେରା ଛୁରି ବୋଲସି। କାଣା ସେ? ଛେରା ନୁଡା ବୋଲବୁ। ଓହୋ, ମୁଇଁ ଯେ ଛେରସନ୍। ଛେରା ନୁଡା କରସନ୍। ହଁ। ହେଟା ବେଲ ଉଦଲା ନ ବୋଲସନ୍ କି ନି? ହଇ। ଆର୍ ଗୁଟେ ଦେଖବୁ ଗଛେ ଫଲିସି ଚାପର ଏଡ଼େ ଏଡ଼େ ହେଇକରି। ହଁ। ତାର ପତର ଯେନ୍ ତିନ୍ ତିନ୍ ଖେକନିଆଟା। ହଇ। ହେ ଶିବ ମନ୍ଦିରକେ ନେଇକରି ଯାଏସନ୍। ହଁ। ହେଟାକେ କାଁ ବୋଲସନ୍? ବେଲ ବୋଲସନ୍। ବେଲ ଫଲ ବୋଲସନ୍ କି ନି? ଦୁଇଟା ହେଲା। ଦୁଇଟା ହେଲା। ହଁ। ଆର୍ ଗୁଟେ ତିନ୍ ଅଙ୍ଗଲିଆଟା ବାହେ ଲମରଟା। ହଁ। ପିଲାମାନଙ୍କର ପ୍ୟାଣ୍ଟ ଗଲି ଯାଉଥିଲେ ଯେନ୍ ଅଟା କୁଚି କୁଚି ପିନ୍ଧସନ୍। ହଁ। ହେଟାକେ କାଁ ବୋଲସନ୍? ବେଲ ବୋଲସନ୍। କେତେଟା ହେଲା? ତିନଟା ହେଲା। ତିନଟା ହେଲା। ହଁ। ସାଇକେଲର ଆଗାଡ଼େ ଦେଖବୁ ଗୁଲରେ ଗୋଲ ବାଟଲ ଛୁବଡ଼ିଟା ଲାଗିଥିସି। ହଁ। ମଝା ରାସ୍ତାରେ ଯାଉଛୁ, ହଇ। ଗାଏ ଦାମୁର କି ଛେଲ ମେଢ଼ିକେ ଭେଟି ଦେଲୁ, ଟିକେ ଦବେଇ ଦେବୁ। କେନ୍ତା କରି? କିରିଂ କିରିଂ। ସାଇଡ୍, ସାଇଡ୍ ବାବା। ସାଇଡ୍, ସାଇଡ୍ ବାଲା। ଆର୍ ଗୁଟେ ରହେଲା। ହେଟାକେ କଲିଂ ବେଲ୍ ବୋଲସନ୍। ହଁ। ଆର୍ ଗୁଟେ? ହଇ। ହେଟା କାଣା କହୁଥିମି? ନି କହନ। ଶୁନବୁ? ହଏ। ତାହେଲେ ଶୁନୁ ଥରେ ବୁହେନ। ହଁ। ଆରେ ଲାଲ ଚିଆସି ମୁଇଁ କହେଲେ ବଡ଼ା ଚିଆସି, ମାଖନ ପତର ତଲକେ, ଆର୍ ମୋବାଇଲ ଫୋନ ଧଇଲା ଦିନୁ ପାସରି ଦଉଛ ଆମକେ। ହଁ। ଏମର ଆର୍ ଗୁଟେ ବେଲ୍ ହଉଛେ ମୋବାଇଲ। କେନ୍ତା? ଶୁଇଥିବୁ ଆର୍ ରାତିର୍ 2 ବଜେ ବି ଉଠେଇ ଦେବା। ଉଠେଇ ଦେବା? ହଁ। ଉଠେଇ ଦେଖୁ। କିରିଂ, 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 ହ୍ୟାଲୋ। ହ୍ୟାଲୋ। କେନ ଅଛ ପାଣ୍ଡର? ଅମରି ଘନା। ଫାଟ୍! ହାଡ଼ା କାହିଁ ଯାଇଛୁ ରେ କୋକ୍ ମୁହାଁ? ଆରେ ଝିଲ୍ ଲାଗି ଜୁଆ ମହଙ୍ଗା ପୋଲ୍ ଲାଗି ବହ। ହଏ। ମିସ୍ କଲ୍ କଥାକେ ପଚରେ କିଏ ରେ ବହେନ, ମେସେଜ ଆସୁଛେ ଜହ। ହଁ। ଏବେ ଫୋନେ ଫୋନେ ସବୁ ଚଲଲା, ଇଣ୍ଟରନେଟ ଖୁଲଲା, ୟୁଟ୍ୟୁବ ଖୁଲଲା, ଫେସବୁକ ଖୁଲଲା। ହଁ। ଆର୍ ପିଲାମାନଙ୍କର ଠାରୁ ଟୁକେଲ ମାନେ ଜହ ଧରୁଛନ୍ ମାଇଝି ମାନେ ବି ମୋବାଇଲ, ଜାନଛୁ? ହି ନା ଗୋ ଦାଦା। ତତେ କେନ୍ତା ଲାଗୁଛେ ବୋଲୁଛେ? ମତେ କେନ୍ତା ଲାଗୁଛେ? ହଏ। ଆରେ ଖେତେ ବାହାଲେ ଗାଏ ଚରେ ମୋର୍ ପେଟ୍ ଜଲୁଛେ। ହଏ, ହଏ। ଆରେ ଖେତେ ବାହାଲେ ଗାଏ ଚରେ ମୋର୍ ପେଟ୍ ଜଲୁଛେ। ହଏ। ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଯାଉଛେ। ହଏ। ଭୁକେ ସୁସେ ଗୋଡ଼ ହାତ ମୋର୍ ଥରି ଯାଉଛେ। ଇ ଖରା ଖରା ଥି ବୁଲି ବୁଲି, ଖରା ଖରା ଥି ବୁଲି ବୁଲି ଦେହ ହେଲା ମୋର୍ ଗରମି ଗରମି। କେନ୍ତା ଲାଗୁଛେ ଯେ? ଏ ବାସି ଝାଡ଼ମି, ଝାଡ଼ମି, ଝାଡ଼ମି। ଖଟ ପାରି ଦେ କଲେ କଲେ ଶୁଇମି। ଖଟ ପାରି ଦେ କୁକୁର ଖୁଲ୍ଲି ମାରମି। କାଁ କରୁଛେ ଜାଗା? ବଗା ନି ପାଇଲା କେ ବୋଲଛେ। ଦେଖ, ଦେଖ, ଓଟା। କାଁ ହେଲା ଏଇଟା? ଏ ବୁଆ? ଇନା ଶୁଉଛେ ଏଇଟା। କେନ୍ତା ହେଲା ଏଇଟା? ଏ ବହେ ମତେ ଶୁଇନ୍ ଲାଗି ଯାଉଛେ ଯେ। ବାସି ଝାଡ଼ମି, ଝାଡ଼ମି, ଝାଡ଼ମି। ହେ ଖଟ ପାରି ଦେ କଲେ କଲେ ଶୁଇମି। ଖଟ ପାରି ଦେ କୁକୁର ଖୁଲ୍ଲି ମାରମି। ଏ ବୁହେ, ତୋର୍ ନେ ମୋର୍ କଥାବାର୍ତ୍ତା ନାଇନ, ତୋର୍ ବହୁକେ ଡାକ୍ ଦେ, ମୋର୍ ଦଦା ଆଏଲାନ, ତମକୁ ରିସ୍ମି ହଉଛେ ବଲ୍। ନା ରେ ବହୁ। ଏ, କାଁ ହେଲା ନନୀ? ଚାଲ ପରେ ଭାଇ, ମୋର୍ ଦଦା ଆଇଲେନ। ଏ ମା, ତମର ଦା ଆସିଲେନ? ହଏ। ଯେ ତମର ଦାକେ ପାଏନ୍ କାଇଁ ଦେଲନ ବୁହେନ? ମା ଗୋ, ତମେ ଅଛ ନା ଦେମି ହେଲେ। ଏ ମା, ମୁଇଁ ଯେତେବେଲେ ଖଟି ରଟି ନେଇ ହେଇଥେଁ, ତମର ଦାକେ ବିହା ବରପନ୍ ନେଇ ହେଇଥେଁ, ହେତେବେଲେ କିଏ ସେ ଦଉଥିଲା ନନୀ? କାମ ଚଲା ଦେନି। ଯେ ଆଜକାଲ ଖାଇ ଦେଲେ କାଁ ହେତା? ଏ, ତମେ ଘରେ ଚାଲ। ମା ସତେ ଡାକୁଛନ୍। ହଏ। ଚାଲ ଦେଖି ଯିମା, ଚାଲ ତ। ହଇ କି ପ୍ରାଣନାଥ। ହଇ କି ହଜବେଣ୍ଡ। ଭାଇ! ଆଗୋ ଉଲଗିଟେ ହଉଛେ। କାଁ ହେଲା ଯେ ଉଲଦି ଦଉଛ? ତମର ମୁଡ ଉପରେ ହାତୀର ପାଟେ ଥୁଇ ଦଉଛେ। ଆଶୀର୍ବାଦ ଶିରସଦಂ ଶତ୍ରୁବୁଦ୍ଧି ବିନାଶାୟମ୍। 30 ଟାଙ୍ଗ, 30 ଟାଙ୍ଗ ଅଲୁଆ ଚଉଲ ଧୁବ ଲଟା ବେଲପତ୍ର, ତମକୁ ପାରେକେ 12 13ଟା ପିଲା ଛୁଆ ହଉନ୍। ମତେ ବୁଆ ବୁଆ ବୋଲୁଥୁନ୍, ଉଠ ମା ଉଠ, କେନ୍ତା ଭଲ ଅଛ? ଇଟା ଆଶୀର୍ବାଦ ବୋଲି ଆଶୀର୍ବାଦ ଦେଲ କେଁ ଗୋ? କାଁ ହେଲା ଯେ? ଆଗୋ ମୁଇଁ ପରେ ତମର ଘରକେ ଖଟି ରଟି ଆସବାର, ବିହା ବରପନ ହେବାର ତମକେ ଆଜକେ 12-13 ବରଷ ହେଲା। ହଁ। ଗୁଟେ କି ଯୁଡ଼େ ପିଲା ଛୁଆ ନି ହେଲେ ବଞ୍ଝା ମଞ୍ଝା ନେଇକରି ରହିଗନା ନ। ଏ ବୁଆ ଗୋ। ଲୋକ୍ ଯେ ବୋଲୁଛନ୍, "ଏ ରାଧାଚନ୍ଦ୍ର ସେନା ବଞ୍ଝା ମଞ୍ଝାଟା ରେ, ହେମନଙ୍କର ମୁହଁ ନି ଦେଖବ, ସକାଳ ଧର ମୁହଁ ଦେଖିଲେ ଜୟ ନି ହଉଛନ୍।" ଲେଖି କରି ଦେଇଛନ୍। ଆରୁ ଆଜ୍ ତୁମେ ଆଶୀର୍ବାଦ ଦଉଛେ, ପାରେକେ 12-13ଟା ପିଲା ଛୁଆ ହେବା। ବା, ପାରେକେ 12-13ଟା ପିଲା ଛୁଆ ନି ହତ ଭାଇ। କେନ କେନ କାହାକେ 12-13ଟା ଛୁଆ ପାରେକେ ହେଇଛେ ଦେଖିଛ? ମୁଇଁ ବହୁତ ଜାଗା ନେ ଦେଖିଛେ। କେନ ଦେଖିଛ? ଆମର ବଲାଙ୍ଗୀରେ ଦେଖିଛେ, ପାଟନାଗଡ଼ ଦେଖିଛେ, ବେଲପଡ଼ା ନେ ଦେଖିଛେ, ସବୁ ଜାଗା ନେ ଦେଖିଛେ ଗୋ ରାଧେ। କାହାକେ ହେଇଛେ ଗୋ? ଆଁ? କାହାକେ 12-13ଟା ଛୁଆ ପାରେକେ ହେଇଛେ? ଇ ଘୁଷୁରୀ ମାନକୁ ହେଇଛେ ଗୋ। ହଁ, ମତେ ଏଇଟା ତମେ ଘୁଷୁରୀ ଗଲ କାଁ? ନାଇଁ ସେ। ହଁ। ଆଶୀର୍ବାଦ ଦଉଛେ ଯେ ପାରେକେ ଯଦି ବି 12-13ଟା ପିଲା ଛୁଆ ହେବେ, ହଁ। ଆମର ଇ ବାଞ୍ଛା ନଗର ଥି କ୍ରିକେଟ ପାର୍ଟି ଗୁଟେ ଗଢ଼ବି, ପିଲା ସଟ୍ ନି ହତ ବୋଲୁଛେ। ଖୋ, ଆଗ ଯେ ତମେ କାଇଁ ଯିବାର ଲାଗି ଏଇଟା ବାହାରିଛ? ଏ ବା ତମକୁ ସବୁ ଘର ଦୁଆର ସଫି ସାରି ଦେମି। ହଁ। ଆର୍ ଗୋଷ୍ଠ ଆଡ଼େ ଗାଏ ଚରେଇ ଯିମି, ତମର ଲାଗି ଗୁରସ୍ ଆନିଦେମି, ଗାଧବ ଯେ। ଓ ଗୋଷ୍ଠକେ ଗାଏ ଚରେଇ ଯିବ? ବେଶ, ବେଶ। ଆଗ ହେନ୍ତା ହେଲେ ମୁଇଁ ବି ତମର ସାଙ୍ଗେ ଯିମି। ଯିମା ଚାଲ। ମୁଇଁ ବି ଯିମି ଗୋ। ଆସ ଯିମା, ଆସ। ହଁ, ହଁ, ମୁଇଁ ବି ଯିମି ଗୋ। ଆଗ ମୁଇଁ ବି ଯିମି ଗୋ। ମୁଇଁ ବି ଯିମି ଗୋ। ଆଗ ମୁଇଁ ବି ଯିମି ଗୋ। ହଁ, ହଁ, ଏଇ। କାଁ କରୁଛୁ ଭାଇ? କାଁ କରୁଛୁ, ହାଁ? କାଁ କରୁଛୁ? ଏ, ପାଇ କରମି ହେତାକେ। ପାଇ କରମି ହୋଏ। ଆରେ, ଇ ଛୁଆ ହେଇଥିଲା ଯେ ବୋହି ବୋହି କରି ମୁଇଁ ସୁଖୀ ଟାଠି ଗନି। ହଁ। ହେଁ? ଇହାଦେ ବଡ଼ଟେ ହେଲା ନା, ମୋର୍ ଦେହ ଉପରକେ ଫେନ୍ ଚଢ଼ି ଯାଉଛେ। ହଁ। ଆ, ପାଇ କରମି। ଏ ଭାଇ, ମୋର୍ ଜୀବନ ନେଇ ଯାଇଥିଲେ ନ ଇ ମେହେଜି ମାନେ। ହଁ। ଯେତେବେଲେ ଗଗଷ୍ଟକେ ଯିମି ବଏନି, ହଁ। ଗୁଟେ ହାତକେ ଧରଲା ଇ ମେହେଜି। ହଁ। ଇଆଡ଼େ ଘିଚୁଛେ। ହଁ। ଗୁଟେ ହାତକେ ଧରଲା ଇ ମେହେଜି। ହଁ। ଇଆଡ଼େ ଘିଚୁଛେ। ହଁ। ଇବା ନି ଚିରି ହେଇଯାଏ ବୋ। ଯେ ମତେ ମାଇଝି ବୋଲବ କେ? ମତେ ମାଇଝି ବୋଲବ? ତୋତେ ମାଇଝି ନି ବୋଲା। ବୁହେନ ବର୍ଷ ମତେ ପରେ। ଆରେ ଲଢୁଛୁ କାଁ ହେଲା ଯେ? ତୋତେ ମାଇଝି ନି ବୋଲା କେ? ନାଇଁ, ମତେ ମାଇଝି ବୋଲ ସାରା କେ? ମାଇଝି ନି ବୋଲା କେ? ନାଇଁ, ମତେ ମାଇଝି ବୋଲବ? ହଇ, ତୋତେ ମୁନୁଷ ବୋଲବି, ତୋତେ ଏରା ବୋଲବି। ଦେଖ, ଇ ମାଇଝି କଥା ଶୁନ। ଆରେ ମାଇଝି କେ ମାଇଝି ବୋଲା ଲାଜ ଲାଗୁଛେ। ମୁନୁଷ କେ ମୁନୁଷ ବୋଲା ଲାଜ ଲାଗୁଛେ। ମୁଇଁ ଗୁଟେ ମୁନୁଷ, ମତେ କେନ୍ତା ମୁନୁଷ ବୋଲ ତ କେନ୍ତା ଲାଜ ଲାଗବା ଯେ? କହ, କିଏ ଗୁଟେ କହ। ଆଗ ଯ ତ ମୁନୁଷ କେ କହିଦବ ଯ। ମୁନୁଷ ବୋଲମି? ହୋ ରେ ମା, ମୁନୁଷ ବୋଇଲେ ପରେ ଲାଜ ଲାଗୁଛେ, ଇଜ୍ଜତ ଯାଉଛେ। ଯ ତ ଉନ୍ନାଟେ ଦିଅ, ମୁଇଁ ଯେନ୍ତା ନା ଗୋ ମୁନୁଷ ଲବଲି ରେ ବା ବୋଲସି, ତମେ ବି ହେନ୍ତା ଉନ୍ନାଟେ ଦିଅ, ଯ କହିଦବ। ଯ କହିଦବ ଯ। ଯ କହିବ ଯ। ନା ଗୋ ମୁନୁଷ। ନା ରେ ମାଇଝି ବା। ହାୟ କି ପ୍ରାଣନାଥ।